ମ୍ୟାଗି ଆର୍ ଚା। ଏଇଟା ମତେ ଏତ୍କି ନାଇଁ ଖାଇଲେ ନି, ଦୁଇ ଲୋକ୍ ଖାଇବା ଲାଗି ଦୁଇଟା ଚମଚ ସାଙ୍ଗେ ଆନିଛନ୍। ମ୍ୟାଗି ଏଇଟା ବନେଇଛନ୍ ଏଇଟା। ଡ୍ରାଇଭର ମାନେ ତାକର୍ ଏଇଟା କରିଛନ୍। ଆଜି ଷ୍ଟ୍ରାଇକ୍ ଅଛି ଭେଲୋର। ହଁ। କାଲି ଥିଲା ବୋଧେ। ହଁ? କାଲି ଥିଲା। ଆଜି ବି ଅଛି ଏଇଟା। ବାହାରି ଗଲା ନା। ନାଇଁ କରବା। ଚାଲ, ଜଲ୍ଦି ବିଜଲୀ ଅସ୍କଟୁ ଥିବା। ହ୍ୟାଲୋ ଏଭ୍ରିୱାନ୍, ଜୟ ମା ସମଲେଇ। ସ୍ୱାଗତ କରୁଛେଁ ମୁଇଁ ଆମ ସାହୁ ବ୍ଲଗ ୟୁଟ୍ୟୁବ୍ ଚ୍ୟାନେଲ୍କେ ଆଜିର ଆର୍ ଗୁଟେ ନ୍ୟୁ ବ୍ଲଗ୍ରେ। ତ ଆଶା କରୁଛେଁ ତମେ ମାନେ ସବୁ ଭଲସେ ଥିବ, ଆମେ ବି ସବୁ ପୁରା ଭଲସେ ଅଛୁଁ। ଆଉ ଶୁନ, ଆମର ଭିଡ଼ିଓ ଟିକେ ଭଲ୍ ଲାଗିଲେ ଲାଇକ୍ କରିଦିଅ ଆଉ ଆମର ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦିଅ। ଆମର ବେବି ମୋର୍ କଥା ଶୁନିକରି ନାଇଁ କେଁ, ଦେଖି ପାରୁଥିବ, ଉଠଲା ନ ଏଇଟା। ଓଇ, ଉଠିଗଲ? ହେଁ? ତମର ମମ୍ମି ଖାଇ ଯାଇଛନ୍, ଖାଇ। ତ ଦେଖି ପାରୁଥିବ, ନନି ତ ଉଠିଗଲା, ମୋକେ ଏବେ ଧରବା ପଡ଼ବା। A few minutes later. ଓ ମା, ଏ ଦେଖ, କେନ୍ତା କାନ୍ଦୁଥିଲା, ହେଁ? ଏବେ ଚୁପ୍, ଏମିତି ଧରିଦେଲେ ପୁରା ଚୁପ୍ ନା, ଆରୁ ଶୁଏଇଦେଲେ ନି କେଁ ପୁରା କାନ୍ଦବାରଟା କମ୍ପଲସରି। ନାଇଁ ମ, କେନ୍ ଦେଖୁଛ? ହ୍ୟାଲୋ ଏଭ୍ରିୱାନ୍ ବୋଲ। ଦେଖ, ତମେ ନି କେଁ ଖାଇଗଲ କି ନି? ମୁଇଁ ଭିଡ଼ିଓ ବନଉଥିନି, ଉଠଲା, ହେଁ? ଫେର୍ ପରେ ନି କେଁ ହସୁଥିଲା। ଆର୍ ଛନେ ଗଲା କି ନି କେଁ କାନ୍ଦଲା ଯେ ନି କେଁ ନି ବୁଝି ହେଲା, ନାଇଁ ହେଲେ ତମକେ ଡାକିବନି। ଆଉ ହେନ୍ତେ ଧରିଦେଲେ ଏକା ସେ ଚୁପ୍ ପଡୁଛେ, ନାଇଁ ହେଲେ ନାଇଁ ନା। ଆଜି ଲଞ୍ଚରେ ହେଇଛେ ଭାତ, ଦାଲ ଫ୍ରାଏ, ଆଲୁ, ଏଇଟା ଗୋଟେ ଆଲୁ ଶାଗ, ଆଉ ଏଇଟା ଆମ୍ ଆଚାର। ପଗଲା, ଓଏ, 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 ଓ, ଓ। କାଣା ପିଇବା? ଚା ଟିକେ ବନାବ ଆଉ ମ୍ୟାଗି। ସାଧା ଚା କି ଅଦା ଚା? ଅଦା ଚା, ଅଦା ସେ ଗୁଟି ମରିଚ ବି ଦବ। ଦେଲ ସିଟି ମାରଲାନ, ଜଲଦି ଜଲଦି କହ। ହଁ, ଅଦା ଚା, ଗୁଟି ମରିଚ ଦବ। ଅଦା ଚା, ଆରୁ ମ୍ୟାଗି, ଆଲୁ ମିଶେଇ କରି। ବେଲେ 2 ମିନିଟ୍ ବାଲା ମ୍ୟାଗି ନେସି। ନାଇଁ, ନାଇଁ, ଆଲୁ। 15 ମିନିଟ୍ ବାଲା ମ୍ୟାଗି। ହଏ। ନନି କେ ନାଇଁ କରିଛ? ଚାଲ, ଚାଲ। ଟିକେ ଧରି ତ ଦେ, ତମେ ଜଲଦି ଜଲଦି ସରେଇ। ନାଇଁ, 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 ନାଇଁ କରିଛ, ବାह। 3 days later. Maggi ଆର୍ ଚା, ଏଇଟା ମତେ ଏତ୍କି ନାଇଁ ଖାଇଲେ ନି, ଦୁଇ ଲୋକ୍ ଖାଇବା ଲାଗି ଦୁଇଟା ଚମଚ ସାଙ୍ଗେ ଆନିଛନ୍। ମ୍ୟାଗି ଏଇଟା ବନେଇଛନ୍ ଏଇଟା। ଗୋଟେ ତ ଖାଇଲେ ଖୁବ୍ ପ୍ୟାର ବଢ଼ସି କରି ହୋ। ଖୁବ୍ ପ୍ୟାର ନାଇଁ, ଏଇଟା ସେ କୀଟାଣୁ ଆରୁ ଜୀବାଣୁ ଆଦାନ ପ୍ରଦାନ ହେସି। ହଁ, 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 ହେଲା। ନା ମା, କାଣା ଦେଖୁଛ? ମୁଇଁ ମ୍ୟାଗି ଖାଇମି ବୋଲୁଛନ୍ ଏଇଟା। ଖାଇ ସାରିଲେ ଜଲ୍ଦି ରେଡ଼ି ହେଇଯା, ଯେନ୍ ଯିମା। କେନ୍ କି? ହସ୍ପିଟାଲ ଯିମା, ହେଁ? ତମର ଚା ପିଇଲା ମୋର୍ କଟ୍ ବସି ଯାଉଛି। ବାह। ये तो लेटेस्ट न्यूज़ है। ବୁଲି ଯିବ କି? କାଁ ସେ? କାର୍ ସାଙ୍ଗେ ଯିବ? ଲିଆନା ସାଙ୍ଗେ ଯିମୁ। କାଏଁ? ହେଁ? କାଏଁ? ହଁ, ବୁଲି ତ ଯିମୁ। ଏମିତି କପଡ଼ା ପିନ୍ଧିକି କେନ୍ ଯିବା? ଦେଖ, ଲିଆନା କେ ନେଇ କରି ଯିମୁ କେଁ? ହେଁ? ଜାନିନି ନା। ହେତି ବେଲୁ। ପଛେ ଦେଖ ନା। ହଁ। ଚଲୋ। ବାଇକ୍ ଗୁଟେ ଅଛେ। ଏବେ କେନେ ଯିମା ପହଲା ନା? ପହଲା ମେଡିକାଲ ଯିମୁ। ଫେର୍? ଫେର୍ କହିଦେଖ କେନ୍ଟା କହେବାକେ ଚାହୁଁଛ ମୁଇଁ ଯେ। ଜାନିଛେଁ ନା କେନ୍। କହ, କହ। ରେଷ୍ଟୁରାଣ୍ଟ କେନେ ଗୋଟେ ଯିମୁ ବୋଲଛ। କେଫେ ଯିମୁ। ଡ୍ରାଇଭର ମାନେ ତାକର୍ ଇଟା କରିଛନ୍। ଆଜି ଷ୍ଟ୍ରାଇକ୍ ଅଛି ଭେଲୋର। ହଁ। କାଲି ଥିଲା ବୋଧେ। ହେଁ? କାଲି ଥିଲା। ଆଜି ବି ଅଛି ଏଇଟା। ସନସେଟ୍ ହେବାର ଉପରେ ହଉଛି ତ। ଭିତରେ ଯିମୁ କେଁ? ଆଚ୍ଛା, ଯାଇ ଯିମୁ ଯେ। ହଁ। ଆଜ୍ଞା ଅଛନ୍ କେଁ ଆଜି? ଅଛନ୍? ଅଛନ୍। ହଏ। ଚାଲ। ତୋର ଗାଡ଼ି ଭିତରେ ଅଛି ନା? ଚାଲ। ଆମେ ଏବେ ହସ୍ପିଟାଲ ଆସିଛୁ। ଓଇ। ଠିକ୍ ଅଛେ ରାସ୍ତା କି କେନ୍ତା ତଲେ? ମଇଲା ଅଛି? ମଇଲା ଅଛି ଖାଲି। ଦେଖି ରୁଦ୍ର ହୋ। କିଲୋ ଲାଗେ ନା? ମଜା, ମଜା, ମଜା। ତୁମର 66 କେଜି ନା? 66 କେଜି ଆର୍ ନନି 6 କେଜି। ହଁ, ଭଲ ତ। ମେଡିସିନ ଆନି ଯାଉଛନ୍ ଇଟା। ମେଡିସିନ ଆନି ସାରିଲା ପରେ ଡାଇରେକ୍ଟ କେଫେ ଆସିଲେ। M size ଲାଗ୍ସି ତ? ହୁଁ, M size. କି S size? M। ହଁ, ଏଟା M ନାଇଁ। ଆସଲି। M size ଲାଗ୍ସି ନା ତ? ହଏ, ହଏ, M ଏକା। ଫିର୍ ଆର୍ କେନ୍ ଚିଲର। ଚାଲ। ଏବେ କେନ୍‌କେ? କ୍ୟାଫେ। କ୍ୟାଫେ। ଚାଲ। ଆମର୍ ଗାଁ ରାସ୍ତା ଦେଖ, ଏଇଟା ସବୁ ଗଲି ମାନେ। ତମ ଗାଁ, ଆମ ଗାଁ। ତମ ଗାଁ ବେଲେ ସେ ତମର ବାଞ୍ଜିପଦର ହେଇଯିବା। ଏଇଟା ମୋର୍ ଏଇଟା ବଙ୍ଗୋମୁଣ୍ଡାର ଗଲି ମାନେ। ଏଇଟା ମୋର୍ ହଜବେଣ୍ଡ ଘର ଗାଁର ଗଲି ମାନେ। ଏବେ ହେଲା କେଁ? ହଁ। ହଜବେଣ୍ଡ ଘର ଗାଁ ଗଲି। ଏବେ ଆମେ କ୍ୟାଫେକେ ଯିମୁ। ଲୋକ୍ ନାଇଁ କ୍ୟାଫେ କ୍ୟାଫେ ହଉଥିଲେ। ଦେଖ, ମୋର୍ ହଜବେଣ୍ଡ ଘର ଗାଁର ଟାଉନ, ଟାଉନ ଦେଖ, ଟାଉନ। ଏବେ ଖୁସି ତ? ହୁଁ। ସରଦା ପୁରା। ହଲି ଯାଉଛି, ଖୁସି ତ? ରାସ୍ତା। ଆମର୍ ଗାଁକେ ଗଲା ବେଲେ ରାସ୍ତାକେ ଖରାପ ବୋଲୁଛ, ଦେଖ ତମର୍ ଗାଁ ରାସ୍ତା କେନ୍ତା ଯେ। ତମ ଗାଁ ପୁରା ରାସ୍ତା ଖରାପ ହେ। ଆମର ଏଇ ଗୁଟେ ଗଲି ଖରାପ ଥିବା, ଏଇ ବାଟେ ଗୁଟେ ଥରେ ନାଇଁ କେଁ ଗଲି ନାଇଁ ଦେଖାଯାଏ, ତ ଗୁଟେ ଗୁଟେ କରି ଦେଖାଯାଏସି। ଏଟା ମେନ୍ ରୋଡ କେ। ମେନ୍ ରୋଡକେ ଆସମା। ନୂଆ ନୂଆ ବିହା ହେଲା ବେଲେ ମତେ ବୁଲେଇ ଆନୁଥିଲ ଯେ ହୋ। ଇଆଡ଼େ ସବୁଆଡ଼େ ଦେଖିଛ ନା? ହୁଁ। ସେ ଡ୍ରାଇଭର ମାନେ ଷ୍ଟ୍ରାଇକ୍ କରିଛନ୍ ଯେ ମାତ୍ର କି ଫୋର୍ ହ୍ୱିଲର ଗୁଟେ ବି ନି ଚାଲବାର ଦେଖୁନ। ବନ୍ଦ ହେଇଯାଇଛି, ହଏ। ପୁରା ବନ୍ଦ। ଆମରଟା ଗୁଟେ ଖାଲି କିନ୍ଦରୁଛି। ଆର୍ ଆସବା କି ନି ଯାକ କି ପଛକେ। ହେଟା ସେ ଯେନ୍ ଟ୍ୟାକ୍ସି ଗାଡ଼ି ମାନେ ଚାଲୁଥିବା, ହଁ। ଖାଲି ବାଇକ୍ ମାନେ ନା ହୋ ଆଜି। ହୁଁ। ବଙ୍ଗୋମୁଣ୍ଡା ଟାଉନ ନେ। ଏ କେନ୍ ଆଡ଼େ ପଲେଇ ଆସନୁ ହୋ? ବସ୍ ଷ୍ଟାଣ୍ଡ। ବସ୍ ଷ୍ଟାଣ୍ଡ ଆଡ଼େ, କଟାଞ୍ଜି ରାସ୍ତା। ଏଟା ହେଲା ଆମର ଗାଁ ବୋଲେ ବଙ୍ଗୋମୁଣ୍ଡାର ବସ୍ ଷ୍ଟାଣ୍ଡ। ଓଏ। କାଣା ଖାଇବ କହିଦିଅ। କାଣା ଖାଇବ ମା? ହେଁ? ସେ ପ୍ଲେଟ୍ ରଖବାର ଜାଗା ନା ରଖୁଛ ତମେ। ପ୍ଲେଟ୍ ରଖବାର ଜାଗା ନା ତୁମକୁ ରଖିଦେଇଛନ୍। ହେଁ? ଏବେ କାଣା ଖାଇବେ ଚଏସ୍ କର। କାଣା ଖାଇବ? ଦେଖୁଛ, ତୁମେ କାଣା ଖାଇବ? ମୁଇଁ କୋଲ୍ଡ କଫି ପିଇମି। ସେମ୍ ନା, ମୁଇଁ ଏଇଟା ଭାବୁଥିଲି। ହଁ। ଓଇ। କାଣା ଦେଖୁଛ? ହେଁ? ପୁରା ଭୋକ ବାଇ ଦେଖୁଛେ ନା। ନାଇଁ ହସବା କେଁ? ନାଇଁ ହସବା। ଆଉ? ଘରକେ ଯାଅ ନା ବୋଲୁଛି। ହେଁ? କୋଲ୍ଡ କଫି ପିଇବେ କାଁ ହେଲେ ଦୀପା? ଆରେ ସେମାନେ ଦୁଇଟା କୋଲ୍ଡ କଫି ଅର୍ଡର କରା। ଭାଇବ୍ସ ମ୍ୟାଚ୍ ହେଇଯାଉଛେ। ଭାଇବ୍ସ ମ୍ୟାଚ୍ ହେଇଯାଉଛେ। କେନ୍ତା? କୋଲ୍ଡ କୋଲ୍ଡ। ହଁ, ଆମର ନନି ହଟ୍ ପିଇବା। ଇନ ସେ କଫି ମନକେ ଦିଲ୍ ମନେ ବନାଲେ ମସ୍ତ ଲାଗତା। ନାଇଁ ବନା, ହଁ। ଏଟା ପାଖେ ଆଖେ ନାଇଁ ହୁଏ ଏନ୍ତିଟା ମାନେ, କଟାଞ୍ଜି ଫଟାଞ୍ଜି ବି ନାଇଁ ହୁଏ। କେନ୍ ଆସେ? ଏଟା ଭଲ୍ ଭଲ୍ ଜାଗା ମାନକେ ଅଛି, ବଡ଼ ବଡ଼ ଜାଗା ମାନକେ। ବୋଇଲେ ଏଟା ଟ୍ରେନିଂ ନେବା ପଡ଼୍ସି କି ନାଇଁ? ମୁଇଁ କିଛି ନାଇଁ ପିଏ, ତମେ ପିଇବା ଲୋକ୍। ଅମୁଲ କୋଲ୍ଡ କଫି ପିଇବ, ଅମୁଲ କୁଲର କାଏଁ ପିଇବ? ସମାନଟା ନା। କୋଲ୍ଡ କଫି ଭାଇ ଅମୁଲ କୁଲର ଏନ୍ତା ଲାଗ୍ସି ନା ତମକୁ? ଦେଖ, ଏ କୋଲ୍ଡ କଫି ପିଇବ ଯେନ୍ତା, ଆରୁ ସେ ଆଇସ୍କ୍ରିମ୍ ଖାଇବ ହେନ୍ତା। ଆମର୍ ନନି ନାକେ ନି ବାହାରୁ ନା ପାଏନ୍। ନାଇଁ ବାହାରେ। ବେଶୀ ଷ୍ଟ୍ରଙ୍ଗଟା ହେ। ମୋର୍ ଏନ୍ତା। ପୁରା ଷ୍ଟ୍ରଙ୍ଗଟା ଯେ। ମୋର୍ ଏନ୍ତା କି ତମର୍ ଏନ୍ତା? ଦେଖୁଛ କେନ୍ତା ଠିଆ ଉଠୁଛି ନା ସେ। 20 ବାଲା ଭଲ୍ ଲାଗ୍ସି, ସେଟା ସରି। ନାଇଁ ଖାଅ। ହଁ। ୱିଟଲି ବଲ୍ସ। ଖା, ଖା। ହଁ, କମ୍ପାନୀ ଗୋଟେ। ଏଇଟା ଭଲ୍ ଲାଗ୍ସି ତମକେ? ଇନ ସେ 20 ବାଲା ଭଲ୍ ଲାଗ୍ସି ଯେ। ନନି ବସିଥିଲେ ନାଇଁ କେଁ କାନ୍ଦୁଛେ, ଆର୍ ଠିଆ ଉଠିକରି ବୁଲ ଖାଲି ବୁଲୁଛେ ଏଟା। ଏଇ ଲୋକ୍ ବୁଲୁଛନ୍। ଆସ, ବୁଲେଇ ଆସ। ତମେ ବୁଲାଅ ନା, ଭଲ୍ ଏନ୍ଜୟ କର। ଛୁଆ ପିଲାର ମା ହେଇକରି ବାହାରକେ ବୁଲେଇ ଗଲେ ଏଇ ଧନ୍ଦା ଲାଗ୍ସି। ନନି ତ ପେୟ ଏଖା ନାଇଁ ପିଏ ନା, ଏଇଟା ଲାଗୁଛି ନା? ଏ ପେୟ ଦିଅ, ଜଲଦି ଯିମୁ। ଏନ୍ତା ପିଇବାର୍ ଲାଗି ଟ୍ରାଏ ମାରୁଛି ତ। ଲାଲ ଗଦେଇ ଗଲା ନା ହୋ। ବାହାରି ଗଲା ନା। ଚାଲ, ଜଲ୍ଦି ବିଜଲି ଅସ୍କଟୁଥିବା। ନନି ପଟି କରିଦେଲା ତ ଇଟା ମାନେ ନି କରି ଘରକେ ଯିବା ପଡୁଛେ। ଏବେ ଫେର୍ ମୋର୍ ବାର୍ଥଡେ ଏକା ସରିଯିବା। ମୋରଟା ଅଛି ତାହେଲେ, ମୁଇଁ ତ ପିଇ ନି ପାରେ ନା। ବିନ୍ଦାସ ପିଇ ପିଇ ଯାଉଛନ୍, ହେଲେ ନିକେ ମୁଇଁ ବାଟେ ବେଡ଼ା ଭାଇ। ତ ଗାଡ଼ି ଚଲଉଛ ଯେ ହୋ। ହେଥିର୍ ଲାଗି ତ ଟିକେ ପିଇ ଦେବାର କଥା ବି, ହେଁ? ପିଇ ବି ଦେବାର ନାଇଁ। ଏଛନ୍ କହେଲା କି ନାଇଁ? ଯାଅ, ଯାଅ, ଜଲ୍ଦି ଯାଅ। ହଁ, ଚାଲ, ଚାଲ। ଖୋଲା ହେଇଛି ନା? ଏନ୍ତି କରି କାନ୍ଦସନ୍। ଓପନ୍ ହେଲା ଡୋର୍, ଗାଡ଼ି ଭରମା। ଡୋର୍ ଦେଇ ଦିଅ।